ଓମ୍ ଶାନ୍ତି। 26/10/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ଯାର୍ କି ଆଝି ତକ୍ ମହିମା ଗାଉଥିଲ, ଏବେ ସେ ସାମନାରେ ଅଛନ୍। ଇଥିର୍ ଲାଗି ସବୁବେଲେ ଖୁସିରେ ନାଚୁଥ, କେନ୍ସି ବି କଥାର ଦୁଖମନା ନାଇଁ ହୁଅ। ଆଜ୍ ବାବା ପର୍ସନ୍ଥି ପଚରଉଛନ୍, ପୁରୁଷାର୍ଥୀ ଛୁଆମାନେ ନିଜର୍ ମନ୍ ଭିତରେ କେନ୍ ଯାଞ୍ଚ ନିଜେ କରବାର୍ କଥା? ଆଜ୍ ବାବା ଉତ୍ତରେ କହୁଛନ୍, ଏବେ ତକ୍ ବି ମୋର୍ ଆତ୍ମାନେ କେନ୍ସି ବି ଛୋଟ୍ ମୋଟ୍ କଣ୍ଟା ତ ନାଇଁନ, କାମର କଣ୍ଟା ସବୁବେଲେ ଅଧିକ୍ ପଏଜନ୍ ହେଇକରି ଦେସି। ରାଗର କଣ୍ଟା ବି ବହୁତ୍ ଖରାପ୍ ଆଏ। ଦେବତାମାନେ ନାଇଁ ରାଗନ୍। ହେଥିର୍ ଲାଗି ମିଠା ଛୁଆମାନେ, କେନ୍ସି ବି କଣ୍ଟା ଅଛେ ବେଲେ କାଢ଼ି ନିଅ, ନିଜକେ ଆର୍ ଲସ୍‌ରେ ନାଇଁ ପକ। ଆଜ୍ ବାବା ଗୀତ୍ ଶୁନଉଛନ୍, ତୁମ୍ ମାତ୍ ପିତା। ଓମ୍ ଶାନ୍ତି। ଆଚ୍ଛା ହଉ, ମିଠା ମିଠା 5000 ବର୍ଷଥୁ ହଜି କରି ମିଲିଥିବାର ଛୁଆ ପିଲାମାନକୁ ବାବ୍ ଆର୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାବ୍ ଆର୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ଧାରଣାଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ଅବିନାଶୀ ବାବ୍ ନେ ସତର ସତର ଅବିନାଶୀ ବେପାର କରବାର୍ ଅଛେ। ସେ ବେପାର ସାଙ୍ଗେ ଇ ବେପାରକେ ବି ଧ୍ୟାନ ଦେବାର୍ ଅଛେ। ଜ୍ଞାନ ଗଙ୍ଗା ବନିକରି ବେପାରକେ ବି ସମୟ ଦେବାର୍ ଅଛେ। ଜ୍ଞାନ ଗଙ୍ଗା ବନିକରି ସବକେ ପାବନ ବନାବାର୍ ଅଛେ। ବ୍ରାହ୍ମଣ ଜୀବନର ଆଧାର ମୁରଲୀ ଆଏ, ଯେନ୍ଟା କି ପ୍ୟାରରେ ଶୁନବାର୍ ଆର୍ ଶୁନାବାର୍ ଅଛେ। ଭିତରେ କେନ୍ସି ବି କଣ୍ଟା ଅଛେ ବେଲେ ତାହାକେ କାଢ଼ବାର୍ ଅଛେ। ଅବଗୁଣର ଦାନ କରବାର୍ ଅଛେ। ଆଜ୍ ବାବା ବରଦାନ ଦଉଛନ୍, ସହନଶୀଲତାର ଗୁଣନେ କଠୋର ସଂସ୍କାରକେ ବି ଶୀତଲ ବନାବାର୍ ବାଲେ ସନ୍ତୁଷ୍ଟ ମଣି ଭବ। ଆଜ୍ ବାବା ବିସ୍ତାରେ କହୁଛନ୍, ଯାର୍ ନେ ସହନଶୀଲତାର ଗୁଣ ରହେସି, ତାର୍ ଚେହେରାନୁ ସନ୍ତୁଷ୍ଟ ଦେଖା ଯାଏସି। ଯିଏ ନିଜେ ସନ୍ତୁଷ୍ଟ ମୂରତ ଆଏ, ସେ ଅନ୍ୟକେ ବି ସନ୍ତୁଷ୍ଟ କରେଇ ପାରବା। ସନ୍ତୁଷ୍ଟ ହେବାର୍ ଅର୍ଥ ସଫଲତା। ଯାର୍ ପାଖେ ସହନଶୀଲତା ଅଛେ, ସେ ନିଜର୍ ସହନଶୀଲତାର ଶକ୍ତିନେ କଠୋର ସଂସ୍କାର ନେହେତ କଠିନ କାମକେ ଶୀତଲ ଆରୁ ସହଜ କରିଦେସନ୍। ତାଙ୍କର୍ ଚେହେରା ବି ଗୁଣମୂରତ ଦେଖାଯାଏସି। ସେମାନେ ହିଁ ଡ୍ରାମାର ଢାଲରେ ଅଟକି ପାରସନ୍। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ଯେ କଥାନୁ ନାଇଁ ବଦଲେ, ତାଙ୍କୁ ଶୁଭ ଭାଇବ୍ରେସନ୍ ଦେଇକରି ବଦଲେଇ ଦିଅ। ଓମ୍ ଶାନ୍ତି।